and good afternoon. ଆଜିର ଭିଡ଼ିଓକେ ମୁଇଁ ଆତି ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ବୋହୂକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜିକା ମୁଇଁ ବହୁତ ଦିନ ପରେ ଆଜି ଭିଡ଼ିଓ ବନାଲି। ଏନ୍ତା ଘର ଅସୁବିଧା ଛାଡ଼ୁନ୍, ମୋର୍ ଦେହ ଭଲ୍ ନାଇଁ ଥାଇ ତ ଆଜି ଭଲ୍ ଲାଗଲା ଟିକେ ଯେ, ସେଥିର୍ ଲାଗି ବେଶୀ କିଛି ଭିଡ଼ିଓ ନାଇଁ କରେ, ଖାଲି ଛତୁ ବନାଟା ଭିଡ଼ିଓ ବନାଇ ବୋଲି, ସେଥିର୍ ଲାଗି ଟିକେ ଆଗରୁ ଇଟା ମୁଇଁ ଷ୍ଟାର୍ଟ କରୁଛେଁ ଆଜିକା। ବାକି ଯେତେବେଲେ ଭିଡ଼ିଓ ବନେଇକି ନିମି ଆପଣଙ୍କର ସପୋର୍ଟ ପାଇବା ବେଲେ ମୁଇଁ ଯେତେବେଲେ ବି ଯାହା ବି ଛାଡ଼ି ବେଲେ ବି ଠିକ୍ ସେ ହେଇପାରବା। କହିବେ ଯେ ଇଏ ଗୁଟେ ଦୁଇଟା ବୋଲୁଁ, କେତେଟା ଭିଡ଼ିଓ ବନାଲା ଆରୁ ଚୁପ୍ ପଡ଼ିଥିଲା, ଆର୍ ନାଇଁ କଲା, ଦୁଇ ତିନିଟା କଲା ବୋଲେ ନାଇଁ ଭାବେ। ବାକି ମୁଇଁ ଦେଖିକରି ଘର ଅବସ୍ଥା ଛାଡ଼, ଦେହ ପା ମୋର୍ ଦେଖିକରି ମୁଇଁ ବନଉଥିବି, ଛାଡ଼ୁଥିବି। ଆରୁ ଭିଡ଼ିଓ ମୁଇଁ ଛାଡ଼ିଦେଲେ ତ ନିହେ, ଆପଣଙ୍କର ସପୋର୍ଟ ନିହାତି ଦରକାର। ହେଥିର୍ ଲାଗି ଯେତେବେଲେ ବି ଭିଡ଼ିଓ ଛାଡ଼ୁଛେଁ, ହେଥିର୍ ଲାଗି ଆପଣ ପ୍ଲିଜ୍ ସେୟାର, ସବସ୍କ୍ରାଇବ୍ ନିହାତି କରବା ଦରକାର। ହେଥିର୍ ଲାଗି ଆପଣ ସାଙ୍ଗମାନକେ ବି କହୁଛେଁ ଯେ ସେୟାର କରବେ। ଆରୁ ଦେଖିଲେ ତ ନିହେ ନା, ସବସ୍କ୍ରାଇବ୍ ବି କରବାକେ ପଡ଼ବା। ଏବେ ଚାଲୁନ୍, ମୁଇଁ ଛତୁ ବନାମି। ଛତୁ ବନଉଛେଁ ବୋଲେ ମୋର୍ଟା ସରିଯାଇଥିଲା ଆର୍ ସମସ୍ତେ ଟିକେ ଖାଇବାର୍କେ ପସନ୍ଦ କରସନ୍ ନା, ହେଥିର୍ ଲାଗି ବହୁତ ଥର ବନାଲି, ବାକି ମୁଇଁ ଛତୁ ବନା ଭିଡ଼ିଓ ନାଇଁ କରିଥାଇ। ହେଥିର୍ ଲାଗି ଆଜି ବନାବି ଆରୁ ସେଥିରେ ଛାଡ଼ବି ବୋଇଲି ଆରୁ ମୁଇଁ କରୁଛେଁ। ବନାବାର୍ ଲାଗି ସବୁ ଗୁଡ଼ା ରେଡ଼ି କରିଦେଇଛେଁ। ଇ ଯେନ୍ ମାପରେ ନେଲେ ବି ହେବା, ଯେନ୍ ମାପରେ ନେବେ ତାର କେନ୍ କେନ୍ ଜିନିଷ୍ ଅଧା ଅଧା ନେବାର୍ ଅଛି। ଦେଖୁନ୍, ଚୁଡ଼ା ଏଥି ମୁଇଁ 2 ଗ୍ଲାସ୍ ନେଇଛେଁ। ତାପରେ ଇଟା ଅଧା ନେଇଛେଁ। ତାପରେ ଇଟା 1 ଗ୍ଲାସ୍ ନେଇଛେଁ ମୁଗଫଲି, ତାପରେ ଗହମ 1 ଗ୍ଲାସ୍, ଅରୁଆ ଚଉଲ୍ 1 ଗ୍ଲାସ୍, ଆଉ ନା ଇ ଚଣା ଏଥିରେ ଅଧା, ତାପରେ ଓଟ୍ସ ଅଧା, ଆଉ ଏଇଟା ମୁଗ୍ ଆର୍ ବିରି ଅଧା ଅଧା ନିଆହେଇଛେ। ତାପରେ ମସୁର ଅଧା, ତାପରେ ଏଇଟା ହେଲା ମଡ଼ିଆ ଅଧା, ତାପରେ ଶାଗୁଦାନା ଅଧା। ଏଇଟା ଡ୍ରାଏ ଫ୍ରୁଟ୍ସ ଯେତେ ଦେବେ ସେତେ ସ୍ମେଲ୍ ହେବା, ଭଲ୍ ଲାଗ୍ସି। ତାପରେ ଅଲେଇଚ ଲବଙ୍ଗ, ଆମେ ଅଲେଇଚ ଲବଙ୍ଗ ବି ଦେଇନ, ଏଇଟା ଏତେ ଦେବି। ଏଇଟା ଏତେ। ତାପରେ ଏଇଟା ଆମେ ଆଗେ ଏଇଟା ଚୁଡ଼ାକେ ଭାଜିବି। ଯେତେ ପାରବେ ଯାହା ଅଛି ଘରେ ସେଟା କରିକି ଖାଇବେ। ଚୁଡ଼ା ଭାଜି ସାରଲି। ଚୁଡ଼ା ବି ପୁରା ପୋଡ଼ା ପୋଡ଼ା ନାଇଁ କରିବେ, ଟିକେ ଲାଲ୍ ଲାଲ୍ କରିଦେବେ। ତାପରେ ଗହମ ବି କଞ୍ଚା ନାଇଁ ହେବାର୍ ଅଛି। ଟିକେ କେତେବେଲେ ମିଡ଼ିୟମ୍ରେ ରଖିକରି ଠିକ୍ କରି ଗହମ ଭାଜି କରି ନେଲା, ଟିକେ ଇଏ ହେଇଗଲେ କଞ୍ଚା କଞ୍ଚା ସ୍ମେଲ୍ ହେସି ନା। ଆଉ ଏ ଛତୁଆ ନିକେ ଯାହା ଯାହା ଆମର ଅଛେ ମୁଗ୍ ବିରି, ଏଇଟା ସବୁ ଅନୁପାତରେ ଦେଲେ କି ଏକା ଭଲ୍ ଲାଗ୍ସି, ନହେଲେ କେନ୍ଟା ବେଶୀ କମ୍ ହେଇଯିବା ବେଲେ ଟିକେ ଭଲ୍ ନି ହୁଏ। ଯାହା ବେଶୀ ହେଇଯିବା ସେ ସ୍ମେଲ୍ ହେବା ନା। ଲାଗି ଚୁଡ଼ା ଟିକେ ଖାଲି 2 କପ୍, ଅରୁଆ ଚଉଲ୍ ଆରୁ ଇଏ ଗହମ ସେଟା 1 1 କପ୍, ଆର୍ ବାକି ସବୁ ଅଧା କପ୍। ସବୁ ବାକି ଯାହା ଦେଖାଲି ସବୁ ଅଧା କପ୍ ଦେଲେ ବି ନିକେ, ମୁଗଫଲି ଆର୍ କାଜୁ, ପିସ୍ତା ବାଦାମ, ଏଇଟା ଯେତେ ଅଧିକା ଦେବେ ସେତେ ଭଲ୍ ଲାଗ୍ସି ଆର୍ ସ୍ମେଲ୍ ବି ଆଏସି। ମୁଇଁ ସବୁଥର କରସି, ମଡ଼ିଆ ନେଇଥି, ଇଥର ବାକି ମଡ଼ିଆ ଆନଲେ ଯେ ମଡ଼ିଆ ଏଇଟା ଲଗେଇଛେଁ ଇନ। ତାପରେ ଓଟ୍ସ ବି ଦେବି, ଓଟ୍ସ ବି ରଖିଥିସି ମୁଇଁ, ଓଟ୍ସ ବି ଭାଜିକରି। ଆଉ ଏଇ ଛତୁ ନିକେ ସମସ୍ତ ଖାଇବାର୍ ଲାଗି ଠିକ୍, କାହାରି ଲାଗି ଖରାପ୍ ବୋଲି ନାଇଁସେ। ଯାର୍ ଦିହେ ସୁଗର୍ ଅଛେ ସେ ବି ଖାଇଲେ ବି ଠିକ୍। ଛୁଆମାନଙ୍କର୍ ଲାଗି ଆମେ ତ ଯେତେବେଲେ ଟିଫିନ୍ ପତର୍ ନାଇଁ ହେବା କି ଯେତେବେଲେ ଭୋକ୍ ଲାଗ୍ବା, ଇଚ୍ଛା ଲାଗ୍ବା, ଖାଇଦେସୁଁ। ବୋଲେ ଏନ୍ତା ଥିବାର୍ ଅଛେ ଇନ। ଯେନ୍କି ବି ଧରିକରି ଯିଏ ବି ଖାଇବେ, କ୍ଷୀରରେ ଖାଇଲେ ଆର୍ ଟିକେ ଭଲ୍ ଲାଗ୍ସି। କ୍ଷୀର ନି ଥିଲେ ପାଣିରେ ବି ଚିନି ଦେଇକରି ଖାଇଦେବେ। ଏଇଟା ରଖିଦେଲି, ତାପରେ ଥଣ୍ଡା ହେଇଗଲା ପରେ ଗ୍ରାଇଣ୍ଡିଙ୍ଗ କରିଦେବି। ଆଉ ଆଜି ବେଶୀ ବି ଭିଡ଼ିଓ ମୁଇଁ ନି କରିନ, ତ କହିଛେଁ ଜାନିଛନ୍ ଆଗରୁ। ଯଦି ମୋର୍ ଛତୁଆ ଭିଡ଼ିଓ ବି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରାକେ ନାଇଁ ଭୁଲବେ। ଆଉ ଆପଣ ସାଙ୍ଗମାନଙ୍କୁ ସେୟାର ବି ଟିକେ କରବେ। ଜୟ ମା ମାଣିକେଶ୍ୱରୀ। ମୁଇଁ ଆଜି ଭିଡ଼ିଓକେ ଏତ୍କିନ ରଖୁଛେଁ।